ଇହାଦେ ସମୟ ହେଇଛେ ସକାଲର 8, ଆର୍ ଆପଣମାନକେ ଆମେ ଦେଖଉଛୁଁ ବଲାଙ୍ଗୀର ଜିଲ୍ଲାର ଚିତ୍ର। ଦେଖିପାରୁଥିବେ, ଗାଁ ମାନେ ପରିଛା ଖାଲି ଦିଶୁଛେ। କାଏଁ ଯେ କି ଲୋକ୍ ସକାଲ କାଣାରୁ ନାଇଁ ଜାନବାନ। ବେଲ୍ ଉଦଲେ କି ସତେ ଯେନ୍ତା ହେଉଛେ ଆକାଶନୁ ନିଆଁ ବର୍ଷା। ତାର୍ ସାଙ୍ଗେ ହେଉଛେ ପାୱାର କଟ୍ ଆର୍ ଲୋକ୍ ହେଉଛନ୍ ଇନ ଛଟପଟ। ଆସୁନ୍ ଦେଖମା ଇ ସ୍ପେଶାଲ ରିପୋର୍ଟ। କମରା ଯେନ୍ତା ତତ୍ସି ହେନ୍ତା ତତି ପଡ଼ି ମରିଗଲୁନ। ଛୁଆମାନେ ରହି ନି ପାରବାର୍, ବଡ଼ ରହି ନି ପାରବାର୍, ଲାଇନ୍ ଗଲେ ୱାଇନ୍ ନି ଆଏବାର୍, ବୁଢ଼ା ବୁଢ଼ୀ ମାନେ ଜହ ମରିଯିମୁ। ରହି ବସି ଗଲେ ନି ହେବାର୍, ଖରା ବଲି ଖରା କରୁଛେ। ଏ ଭଗବାନ, କେନ୍ତା କରି ଆର୍ ରହେମୁ ଚଲମୁ ଯିବା। ବେଲ୍ ନି ଉଦବାର ଆଗରୁ ଅଧା ଘଣ୍ଟା ଖାଲି ଟିକେ ଭଲ୍ ଲାଗୁଛେ, ତାପରେ ବେଲ୍ ଉଦି ଗଲେ ପୁରା ରାତିର୍ 12-1 ବଜେ ତକ୍ ପୁରା ଗୁଟା ଘଣ୍ଟା ଝାଲ ଦଉଛେ, କାହିଁ କାହିଁ ରହି ନି ହେବାର୍ ପୁରା। ଫ୍ୟାନ୍ ବି ପୁରା ଯେନ୍ ଘରେ ମାନକୁ ଅଛେ, ତତି ଯାଉଛେ। ଆରୁ ଏତ୍କି ଭିଡ଼େ ବି ଲାଇନ୍ ବାଲେ କାଣା କାଣା କରୁଛନ୍ ଯେ ଅହରହ ଟିକେ ପାୱାର କଟ୍ ଫଟ୍ କରୁଛନ୍ ବାରମ୍ବାର। ମୁଇଁ ପ୍ରଶାସନକେ ଅନୁରୋଧ କରୁଛେଁ ଯେ ଲାଇନ୍ ଫାଇନ୍ ଟିକେ ନି କାଟତେ ବେଲେ ଟିକେ ଠିକ୍ ହେତା। ଆରୁ ଛୁଆ ପିଲାମାନେ ବି ଠିକ୍ ସେ ପଢ଼ି ପାରତେ। ଖରା ମାସଟା ବେସିକାଲି ଧ୍ୟାନ ଦେଲେ ଠିକ୍ ହେତା। ଖରା ଯେନ୍ ହିସାବେ ହଉଛେ, ଘରେ ବି ରହି ନାଇଁ ହେବାର୍, ବହୁତ ତାତି ହଉଛେ। ତାର୍ ବାଦେ ବନ୍ଧା ପାଏନ୍ ବି ନାଇଁନ, ଗାଧବାର୍ ଲାଗି ବହୁତ ତାମାନେ ଏନ୍ତା ତକଲିଫ୍ ମିଲୁଛେ, ପିଇବାର୍ ପାଏନ୍ ନାଇଁ। ଆର୍ ଲାଇନ୍ କଥା ତ ନି କହନ, ଘରେ ଛୁଆମାନେ ପଢ଼ି ପାରବାନି କି ଘରେ ବି ରହି ନାଇଁ ହେବାନି, କେନ୍ ବାହାରେ ବି ରହି ନାଇଁ ହେବାର୍। ଯେତ୍କି ଖରା ହଉଛେ, ପୁରା ନିଆଁ ବର୍ଷା ହଉଛେ। ସେଥିର୍ଲାଗି ବହୁତ ତାମାନେ କଷ୍ଟ ତାମାନେ ଭୋଗବାର୍‌କେ ପଡୁଛେ। ସେଥିର୍ଲାଗି ଯଦି ପାୱାର କଟ୍ କୁଟା ଯଦି ନି ହେତା, ତାହେଲେ ଟିକେ ଲୋକ୍ ସୁସ୍ଥରେ ରହିପାରତେ। ପାୱାର କଟ୍ ଯଦି ନାଇଁ କରିତେ ବଲେ ଭଲ୍ ହେତା। ଆମେ କୌଣସି ଜାଗାରେ ଘରେ ବି ରହି ନି ପାରେ, କୁଲର୍ ଫୁଲର୍ ବି ନାଇଁନ, ଯାଇକିରି ଗଛ ତଲେ ରହୁଛୁଁ। ସକାଲୁ ଆମେ ତ ଗାଧି ନି ପାରବାର୍ ଆଜ୍ଞା, ଚାଷୀ ଲୋକ୍ ଆମେ, ଚାଷବାସ ଟିକେ ଟିକେ କରିଛୁଁ, ବହୁତ ଅସୁବିଧା ଭୋଗ କରୁଛୁଁ। ଲାଇନ୍ ଟିକେ ରହେତା ବେଲେ ଛୁଆ ପିଲାମାନେ ବି ରହିପାରତେ କମ୍ ସେ କମ୍। ଅନ୍ୟ କାହାର ଘରକେ ନେଇକିରି ବି ରଖି ନେବାର୍, ଯାର୍ ଘରେ କୁଲର୍ ଫୁଲର୍ ଅଛି ଯାଇକିରି ରଖୁଛୁଁ, ନାହେଲେ ତ ବହୁତ ହଇରାଣ, ଛୁଆମାନେ ରଡ଼ି ଛାଡୁଛୁଁ। ବୋଇଲେ ଫେର୍ କହୁଛୁ ଯେ ଆଜ୍ଞା, ଦୟାକରି ତାର୍ ମାନେ ପାୱାର କଟ୍ ଟିକେ ନାଇଁ କରବେ ବୋଇଲେ ଭଲ୍ ହେତା ଟିକେ।